ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଚାଲୁନ୍, ଆଜି କୁନ୍ଦ୍ରୁ ରହିଗଲାନ, 2-3 ଦିନ ହେଲାନ। କୁନ୍ଦ୍ରୁ ଟିକେ ଭଜା କଲେ, ରାଇ କଲେ ହେତେ ଟିକେ ଭଲ୍ ନାଇଁ ଲାଗେ ବୋଲେ ପୁସ୍ତକ ଟିକେ ଦେଇକିରି ଆଜି କର୍ମା। କୁନ୍ଦ୍ରୁକେ ଛୋଟ୍ ଛୋଟ୍ କାଟି ଦେଉଛେଁ, ଦେଖୁନ୍ ଏଟା। ବେଶୀ ଦିନ ରହେଲେ ତ ଭଲ୍ ହିଁ ନାଇଁ ଲାଗେ କୁନ୍ଦ୍ରୁ, ତୁଳି ଆଣବ କି ରାନ୍ଧବ, ଭଲ୍ ଲାଗ୍ସି। ଟିକେ ଟିକେ ପାଚି ଗଲାନ ବହୁତ୍ଟେ। ଯେନ୍ଟା ଭଲ୍ ଅଛେ ରାନ୍ଧ୍ମି, ଯେନ୍ଟା ଭଲ୍ ନାଇଁ ଥିବା ପକେଇ ପୁକା ଦେମି। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସୁଛନ୍, ସବସ୍କ୍ରାଇବ୍ କରିଦେବେ, ଫୁଲ୍ ୱାଚ୍ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦେବେ। ଫେସବୁକ୍ରେ ଯେନ୍ମାନେ ଦେଖୁଛନ୍ ବି ଟିକେ ଲାଇକ୍ କରି କମେଣ୍ଟଟେ ଲେଖା ଦେବେ। ଦେଖୁନ୍, ଏଟା ବହୁତ କମ୍ ବାହାରଲା। ମାଖନ୍ କେଭେ ନାଇଁ ଦିଏ ମୁଇଁ, ଆଜି ମାଖନ୍ ଟିକେ ଦେଇଦେଇଛେଁ କେନ୍ତା ଲାଗ୍ବା ବୋଲି। ଆଳୁ ଦେସି, କିନ୍ତୁ ତାଙ୍କର୍ ସୁଗର୍ ଅଛି, ମୁଇଁ ଟିକେ ଆଳୁକେ ବହୁତ ଆଭଏଡ଼୍ କରସି। ପୁସ୍ତକ ଟିକେ ବତୁରେଇଥିଲି, ଚା ଛଣାରେ ଧୁଇକି ଜାଣିକି ବତୁରେଇଥିଲି, ଟିକେ ଅସୁବିଧା ହେସି କି ନାଇଁ, ପୋଡ଼ି ପୁଡ଼ା ଯାଏସି। ହେଟାକେ ଲେସୁନ୍ ଟିକେ ଦେଇକିରି ବାଟିକିରି ଆଣି ଆଇଲି। ଦେଖୁନ୍, ଏଟା ତେଲ୍ ଟିକେ ଦେଇକିରି ଜିରା ଦେଇଦେଲି ଟିକେ, ଆଉ ଆଘ କରି ଭାଜିଦେମି ତାକେ। ଟିକେ ଭାଜିଦେଲେ ତାପରେ ପୁସ୍ତକ ଦେଲେ ଭଲ୍ ଲାଗ୍ସି ଆଉ ବହୁତ ଟେଷ୍ଟ ଲାଗୁଥିଲା ଆଜି, ବଢ଼ିଆ ଲାଗୁଥିଲା। ମାଖନ୍ ଦିଆ ହେଇଛି, କେନ୍ତା ଲାଗ୍ବା ବୋଲୁଥିଲି। ତରକାରୀ ଟିକେ କମ୍ ହେଇଯିବା କେଁ ଭାବଲି, ଆଉ ମାଖନ୍ ଟିକେ ଦେଇଛି। ଆଳୁଟାକେ ମୁଇଁ ଆଭଏଡ଼୍ କରସି, ନହେଲେ ଆଳୁ ବି ଦେସି, ଆଳୁ ଦେଲେ ଭଲ୍ ଲାଗିଥିତା। ତାପରେ କହିଲି ଆଜି ମାଖନ୍ ଟିକେ ଦେଇକି ରାନ୍ଧି ଦେଖେଁ କେନ୍ତା ଲାଗ୍ବା। ଆଉ ଯେନ୍ କମ୍ ହେଲେ ବି ମାଖନ୍ଟା ମିଶେଇ ପାରମି ବୋଲିକି କହିଲି। ଆଉ ଏଟା ଟିକେ ଭାଜି ହେଇଗଲା, ତାପରେ ଏଇଟା ପୁସ୍ତକକେ ଦେଇଦେଲି। ବହୁତ ସହଜ ଏ ପୁସ୍ତକ ତରକାରୀ କରବାଟା। ଆଉ ଟିକେ ଘାଣ୍ଟି ଘୁଣ୍ଟା ଦେମି, ତାପରେ ଯାଇକରି ଦେମି ଏଥି ମସଲା ଗୁଣ୍ଡ ଟିକେ। ଘରେ ବନେଇଛେ ମସଲା, ହେଟା ଚାମଚେ ଦେଇଦେଲି, ବେଶୀ ନାଇଁ ଦେଇ। ଛୋଟ୍ ତ ଚାମଚ ରଖିଛେ, ମସଲା ଚାମଚ ଦେଖିଛନ୍, ହେଥି ଚାମଚେ ପୁରା ଦେଇଦେଲି। ଆଉ ତାପରେ କସ୍ତୁରୀ ମେଥି ଟିକେ ଦେଇଦଉଛେ। ଦେଖୁନ୍ ଏଟା। ତାପରେ ଗ୍ରାଇଣ୍ଡର୍ ଜାର୍ ଯେନ୍ଟା ଲାଗିଥିଲା ସବୁ ଧୁଇକି ଦେଇଦୁଆ ଦେଲି ଆଉ ଢାପିଦେଲି। ଏଟା ଫୁଟିଗଲାନ, ଫୁଟିଗଲେ ଇହାଦେ ସିମ୍ କରିଦେମି ଆଉ ଟିକେ ବେଲେ ଢାପିକି ଏଟାକେ ବସେଇଦେମି। ପାଏନ୍ଟା ମରିଗଲେ ହେଲା। ଦେଖୁନ୍, ଆଉ ବେଶୀ କିଛି ପରିଶ୍ରମ ନାଇଁ, କିନ୍ତୁ ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଆଉ କୁନ୍ଦ୍ରୁ ଟିକେ ଖାଏବାର୍ ଲାଗି ବି ବହୁତ ଲୋକ୍ ଭଲ୍ ନାଇଁ ପାନ୍। ଆମେ ଖାଏସୁଁ, ନାଇଁ ଖାଉଁ ବୋଲି ନାଇଁ, କିନ୍ତୁ ଟିକେ ହେନ୍ତା ଖାଏସୁଁ। ଦେଖୁନ୍, ଏଟା ହେଇଗଲା ଆଉ ବହୁତ ଟେଷ୍ଟ ଲାଗୁଥିଲା। ଠିକ୍ ଅଛି, ରଖୁଛି।